ହେଲା, ବର୍ଷା ତିଆରି ହୁଏ କିପରି ବା ବର୍ଷା କେନ୍ତା କରି ତିଆରି ହେସି ଆଉ ବର୍ଷା କେନ୍ତା କରି ବର୍ଷିସି। ତ ଏଟାକେ ଆଉ ଗୁଟେ ହିସାବେ ବି କହିପାରମା, ଜଳଚକ୍ର ବି କହିପାରମା। ତ ଦେଖମା, ଫଟୋରେ ପୁରା ଆମର୍ ଡାଇଗ୍ରାମ ବନେଇ ଦିଆ ହେଇଛେ କେନ୍ତା କେନ୍ତା ହେସି। ତ ଆମେ ଜାଣିଛୁଁ, ସୂର୍ଯ୍ୟ କାଣା କରସି? ନଦୀ ଜଲ କିମ୍ବା ସମୁଦ୍ର ଜଲକେ କାଣା କରବା? ଗରମ କରିଦେବା। ସୂର୍ଯ୍ୟ କାଣା କରସି? ଗରମ କରସି ଜଲକେ। ଜଲ ଯେତେବେଲେ ଗରମ ହେଇଯାଏସି, ସମୁଦ୍ର କିମ୍ବା ନଦୀର ଜଲ ଯେତେବେଲେ କାଣା ହେଇଯାଏସି? ଗରମ ହେଇଯାଏସି, ସେଟା କାଣା ହେବା? ବାଷ୍ପୀକରଣ ହେବା। ବାଷ୍ପୀକରଣ ବାବଦରେ ମାନେ ସେଟା ବାଷ୍ପ ହେଇକରି ଉପରକେ ଉଠବା। ବାଷ୍ପ ହେଇକରି କାଣା କରବା? ଉପରକେ ଉଠବା। ତ ଯେତେବେଲେ ଉପରକେ ଉଠବା, ସେଟା ଯାଇକରି ସେ ବାଷ୍ପଟା ଥଣ୍ଡା ହେଇକରି, ଇ ବାଷ୍ପ ଏଟା ଯେହେତୁ ଏଟା ଉଠଲା, ବୁନ୍ଦା ବୁନ୍ଦା ହେଇକରି ବାଷ୍ପ ହେଇକରି ଉଠଲା, ଆଉ ସେଟା ଯାଇକରି ବାଷ୍ପ ଯେତେବେଲେ ଥଣ୍ଡା ହେଇଯିବା ଆକାଶ ଉପରେ, ସେଟା କାଣା ହେଇଯିବା? ବୁନ୍ଦା ବୁନ୍ଦା ହେଇକରି ବାଷ୍ପ ମାନେ ଜଳ ହେଇଯିବା ସେନ। ତ ଆମର୍ ଥଣ୍ଡା ହେଇ ମେଘ ସୃଷ୍ଟି ହେଇଯାଏସି। ତ ଇ କାଣା ହେବା? ବାଷ୍ପୀକରଣ ବା ବାଷ୍ପ ହେଇକରି ଜଲ, ସମୁଦ୍ରର ଜଲ ଆମେ ଯେନ୍ ଜାନିଛୁଁ, ବନ୍ଧ କଣ୍ଟା ଯେନ୍ ଖରା ମାସେ ଶୁଖ୍ସି ଜହଟେ, କେଥିର୍ ଲାଗି? ଗରମ ଲାଗିକରି ଉତ୍ତାପ, ସୂର୍ଯ୍ୟର ଉତ୍ତାପ ଲାଗି ବୋଲେ ସେଟା କାଣା ହେସି? ଶୁଖି ଯାଏସି। ତ ଶୁଖିଯିବା ଯେତେବେଲେ ସେଟା କାଣା କରସି? ଉପରକେ ଯାଏସି। କେନ୍କେ ଯାଏସି? ଉପରକେ ଯାଏସି, ବାଷ୍ପ ହେଇକରି ଉପରକେ ଉଠି ଯାଏସି। ଆଉ ସେ ବାଷ୍ପ କାଣା ହେଇଯିବା? ଥଣ୍ଡା ହେଇକରି ମେଘ ସୃଷ୍ଟି ହେସି। ଇନ ବାଷ୍ପ କାଣା ହେଇଯିବା? ଥଣ୍ଡା ହେଇକରି ଆକାଶ ଉପରେ କାଣା ହେଇଯିବା? ସେଟା ମେଘ ସୃଷ୍ଟି ହେଇଯିବା। ଏବଂ ଯେତେବେଲେ ଏଇ ବୁନ୍ଦା ବୁନ୍ଦା ବାଷ୍ପ ମାନେ ବା ଜଲ ମାନେ ବହୁତଟେ ଭାରି ହେଇଯିବା ବା ଗୁର୍ଦୁଟେ ହେଇଯିବା, ଓଜନ ହେଇଯିବା ଗୁର୍ଦୁଟେ, ତାର ଘନତ୍ୱ ଯେତେବେଲେକେ ସେଟା ଓଜନ ହେଇଯିବା, ଓଜନିଆ ହେଇଗଲେ ସେଟା କାଣା କରବା? ଉପରେ ଆଉ ରଖି ନାଇଁ ପାରେନ ସେ ଜଲକେ। ତ ସେ ମେଘ ମାନେ କାଣା ହେଇଯିବା? ତେଣୁକରି ଯେତେବେଲେକେ ଆମେ ଜାନସୁଁ ଯେ ଗୁର୍ଦୁଟେ କଲିଆ ମେଘ ବର୍ଷିସି ବୋଲସୁଁ, କାଁ ହେସି? ସେନ ବହୁତ ଗୁଡ଼ାଏ ବାଷ୍ପ, ମାନେ ଜଲ ସେନ ଥଣ୍ଡା ହେଇକରି ଆମେ ଥିସି, ଆମେ ଜାନଛୁଁ, ଜଲ ବାଷ୍ପ ପରେ ପରିଣତ ହେଇଯାଏସି। ବାଷ୍ପ ଯାଇକରି ସେନ ଥଣ୍ଡା ହେଇକରି ମେଘ ସୃଷ୍ଟି ହେସି। ତ ସେ ମେଘ ବହୁତଟେ ଯେନ ଜଲୀୟ ବାଷ୍ପ ରହିଯାଏସି ବା ଜଲ ରହିଯାଏସି, ସେଟା ଆଉ ସେନ ରଖି ନି ପାରେନ। ସେଟା କାଣା କରିଦେବା? ବର୍ଷା ହିସାବେ ପୃଥିବୀ ପୃଷ୍ଠକେ ଫେର୍ ପଲେଇ ଆଏସି। ବର୍ଷା ହିସାବେ ଏଟା ବର୍ଷିଯିବା। ବର୍ଷିଲେ କେନ୍କେ ଆସ୍ବା? ଯେନ୍ଟାକି ଆମେ କହେସୁଁ କାଣା? ବୃଷ୍ଟିପାତ। ଏଟା ବାଷ୍ପୀକରଣ, ଏନ ଘନତ୍ୱ ହେଇଗଲା, ମାନେ ବୃଷ୍ଟିପାତ, ପାଣି ବର୍ଷିଗଲା। ତ ପାଣି ବର୍ଷିଲେ କାଣା ହେବା? ପାଣି ବର୍ଷିକରି ଫେର୍ ସେଟା କେନ୍କେ ପଲେଇ ଆଏସି? ନଦୀ ନିକେ ପଲେଇ ଆଏବା, ନଦୀରୁ ସମୁଦ୍ରକେ ପଲେଇ ଆଏବା, ଆଉ ସମୁଦ୍ରରୁ ଫେର୍ ବାଷ୍ପୀକରଣ ହେଇକରି ଉପରକେ ପଲେଇ ଯିବା, ମେଘ ସୃଷ୍ଟି ହେବା, ଆଉ ଫେର୍ ବର୍ଷିଯିବା ନଦୀକେ, ନଦୀ ସମୁଦ୍ରକେ ଆସିଯିବା, ଆଉ ସେ ପାଏନ୍ଟା ଫେର୍ ଉପରକେ ଯିବା। ତ ଏଇଟା ଗୁଟେ କାଣା ଚକ୍ର ଭଳିଆ ଏଇଟା ଘୁରୁଛେ। ଦେଖ, ଆମେ ଦେଖିଥିବା, ଏଇଟା ଗୁଟେ ଚକ୍ର ଭଳିଆ ସେଟା, ସାର୍କିଲ୍ ଭଳିଆ ସେଟା ଚାଲିଛେ। ତ ଏଇଟାକେ ଆମେ କାଣା କହିପାରମା? ଆଉ ଗୁଟେ ବି ଜଳଚକ୍ର। ଜଲଟା କାଣା ହଉଛେ? ତଲୁ ଉପରକେ ଯାଉଛେ, ଉପରୁ ଫେର୍ ତଲକେ ଆଉଛେ, ତଲୁ ଉପରକେ ଯାଉଛେ, ଫେର୍ ଉପରୁ ତଲକେ ଆଉଛେ। ତ ଏଇଟାକେ ଆମେ କାଣା କହିପାରମା? ଜଳଚକ୍ର ବି କହିପାରମା। ତ ଯେତେବେଲେ ମେଘ ଘନତ୍ୱ ତାର ଭାରି ହେଇଯାଏସି, ସେଟା କାଣା ହେଇଯିବା? ପୃଥିବୀ ପୃଷ୍ଠରେ ଫେର୍ ପଡ଼ିଯାଏସି, ପୃଥିବୀ ପୃଷ୍ଠରେ ଫେର୍ ପାଏନ୍ ହିସାବେ ବର୍ଷି ଯାଏସି। ପାଏନ୍ ବର୍ଷିଗଲେ ଫେର୍ ସମୁଦ୍ରକେ ଓହ୍ଲିଯିବା, ସମୁଦ୍ରରେ ଫେର୍ ସୂର୍ଯ୍ୟ ଉତ୍ତାପ କରିଦେବା, ଉତ୍ତାପରୁ ସେଟା ଉପରକେ ଉଠିବା ଜଲୀୟ ବାଷ୍ପ, ଆଉ ବାଷ୍ପୀକରଣରେ ହେଇକରି ଘନତ୍ୱ ହେଇକରି ସେଟା ବର୍ଷଣ ବା ବୃଷ୍ଟିପାତ ହେଇକରି ଫେର୍ ନଦୀକେ ପଲାବା। ତ ଏଇଟା ଗୁଟେ ଚକ୍ର ଭଳିଆ ହଉଛେ, ତେଣୁକରି ଏଟାକେ ଆମେ ଜଳଚକ୍ର ବି କହେସୁଁ। ଲେଖା ବି ହେଇଛେ, ଦେଖିଦେମା ଏଟା। ବଢ଼ିଆ। ବୁଝିହେଲା ନା? ଜଳଚକ୍ର କାଣା? ଆଉ ବର୍ଷା କେନ୍ତା କରି ସୃଷ୍ଟି ହେସି? ବର୍ଷା କେନ୍ତା କରି ସୃଷ୍ଟି ହେସି? ସମୁଦ୍ର ପାଏନ୍ ଉପରକେ ଯାଏସି ଜଲୀୟ ବାଷ୍ପ ହେଇକରି, ଜଲୀୟ ବାଷ୍ପ ସେତେବେଲକେ ଭାରି ହେଇଯାଏସି, ମେଘ ସୃଷ୍ଟି ହେବା, ମେଘ ସୃଷ୍ଟି ହେଇକରି ସେଟା ତଲକେ ଫେର୍ ବର୍ଷିଯିବା। ବୁଝିହେଲା ତ?